ସମସ୍ତଙ୍କେ ମୋର୍ ନମସ୍କାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆପଣମାନଙ୍କର ଲାଗି ଆଉ ଗୋଟେ ଛୋଟିଆ ଭିଡିଓ ଆନିକିନା ଆସିଛେଁ, ଯେନ୍ଟା କି ଆପଣମାନକେ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ତ ଭିଡିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖନ୍, ଆପଣମାନକେ ଭଲ୍ ଲାଗ୍ବା, ମଝିରେ ସ୍କିପ୍ ନାଇଁ କରନ୍। ତ ଯେନ୍ତା କି ଆପଣମାନେ ଜାନିଛନ୍, ତପି ମିଶ୍ର ବର୍ତ୍ତମାନ ଆରେଷ୍ଟ ହେଇକିନା ଜେଲ୍ ନେ ଅଛନ୍। ତାର୍ ଆଗରୁ ତପି ମିଶ୍ର ତାଙ୍କର ମୁଭି, ଯେନ୍ ମୁଭି ରିଲିଜ୍ ହେଇଛେ, ସେଟାକେ ନେଇକିନା ବହୁତ କିଛି କଥା କହିଥିଲେ, ଯେନ୍ତା କି ଘମାଘୋଟ ମୁଭିକେ ନେଇକିନା ଯଦି କିଏ କିଛି କହେବା ବୋଲେ ସେ ମୋର୍ ସାଙ୍ଗେ ୱାନ୍ ଟୁ ୱାନ୍ ମାର୍ ଲାଗ୍ବା। ଆର୍ ସେ ମୋର୍ ବିଷୟରେ କି ମୁଭି ବିଷୟରେ କିଛି ବି କହେବା ଆଗରୁ ନାଇକେ ମୋର୍ 18 ଇଞ୍ଚର ବଡି ବିଷୟରେ ସେ ଜାନବା ଦରକାର ବୋଲିକିନା କହିଥିଲେ। ଆପଣକେ ମନେ ଅଛି କି ମନେ ନାଇଁ ନା? ମନେ ନାଇଁ ନା ବୋଲେ ଇ ଭିଡିଓ ଟିକେ ଦେଖିଦିଅନ୍, ତାପରେ ଆମେ କଥାବାର୍ତ୍ତା ହେମା। ଟିକେ କର, ହାତର ସାଇଜ 18 ମୁଁ କହିଦେଲି, ସମ୍ଭାଳିବ, ତାପରେ ଢେଙ୍କାନାଳ କରିଦେବି। ଯିଏ ବି କହିବ, ଭାବିବେ ଯେ ୱାନ୍ ଟୁ ୱାନ୍ ଯୁଦ୍ଧ କରିବା ପାଇଁ ଯଦି ରେଡି ଥିବ ଯିଏ କରିବ, ଯାହାର ଦମ ଅଛି କରିକି ଦେଖେଇବ। ଢେଙ୍କାନାଳ, ଘମାଘୋଟ ଫିଲ୍ମର ନାଁ ପା କରାହେଇଛି, ଆଉ ମୁଁ ଅଛି ସିଧା ଢେଙ୍କାନାଳ ନିଜ ତ ଭିଡିଓ ତ ଦେଖଲେ, ଆପଣମାନକେ ଭଲରେ ମନେ ପଡ଼ିଥିବା। ୱାନ୍ ଟୁ ୱାନ୍ ମାର୍ ଲାଗ୍ବା ଲୋକ୍, ଫାଇଟ୍ କରବା ଲୋକ୍ ତ ବହୁତ ଲୋକ୍ ଅଛନ୍, ହେଲେ ଆଜି ଡେଟ୍ରେ ନାଇକେ ଇ ସବୁ ଫାଇଟ୍ ଝଗଡ଼ା କରିକିନା ନାଇକେ ଆଇନ କାନୁନ, ପୋଲିସ, କୋର୍ଟ କଚେରୀ ହେବା ଲାଗି କିଏ ନାଇଁ ଚାହନ୍, ନିଜର ଟାଇମ୍ ୱେଷ୍ଟ କରବା ଲାଗି ନାଇଁ ଚାହନ୍। ଯାର୍ ପୁରା ଡେରିଂ ଥିବା, ଜିଗର ଥିବା, ସେ ହିଁ ଫାଇଟ୍ କରିପାରବା। ଯାର୍ କେ ପୁରା ସବୁ ଆଡ଼ୁ ପାୱାର ଥିବା, ସେ ହିଁ ଏନ୍ତା ୱାନ୍ ଟୁ ୱାନ୍ ଫାଇଟ୍ କରବା ଲାଗି ରେଡି ରହେବା। ତ ମୁଇଁ ଜଣକେ କହିଲି ଯେ ଏନ୍ତା ଗୁଟେ ଅଛନ୍ ତପି ମିଶ୍ର ବୋଲିକିନା, ସେ ୱାନ୍ ଟୁ ୱାନ୍ ଫାଇଟ୍ କରବା ଲାଗି ଚାହୁଁଛନ୍ ବୋଲିକିନା ମୁଇଁ ଗୁଟେ ଲୋକକେ କହିଲି। ତ ସେ କହୁଛନ୍ କି ହଁ, ମୁଇଁ ରେଡି ଅଛେଁ, ତାକର୍ ସାଙ୍ଗେ ଫାଇଟ୍ କରମି ବୋଲିକିନା। ତ ଆପଣମାନେ ତାହାକେ ଦେଖବା ଲାଗି ଚାହୁଁଛନ୍ କାଏଁ? ପହେଲା ଦେଖିଦିଅ, ତାପରେ କଥା ହେମା। ତ ଆପଣମାନେ ଦେଖଲେ କିଏ ଫାଇଟ୍ କରବା ଲାଗି ଚାହୁଁଛେ ତପି ମିଶ୍ର ସାଙ୍ଗେ। କାଣା ଭାବୁଛନ୍ ଆପଣ? ଆପଣମାନେ ଭାବୁଛନ୍ କି ଇ ଗୁଟେ କିଙ୍ଗକଙ୍ଗ କେ କାଣା ଦେଖଉଛେ ବୋଲିକିନା ଆପଣମାନେ ଭାବୁଥିବେ। ତ ତପି ମିଶ୍ର ସେ କେନ୍ ଟାଇପ୍ର? ତପି ମିଶ୍ର ବି ତ କିଙ୍ଗକଙ୍ଗ ଟାଇପ୍ର ପୁରା ନାଇକେ ବଡି ଦେଖଉଛେ ଆଉ ନାଇକେ ପୁରା କେନ୍ତା କେନ୍ତା ହଉଛନ୍। ମଣିଷ ଗୁଟେ କେନ୍ତା ଥିସି କୁହ? ମଣିଷ ନାଇକେ ଭଲ୍ ମନ୍ଦ କଥା ଜାଣି ପାରସି, ଭଲ୍ ଚାଲି ଚଲନ୍ ବ୍ୟବହାର ଜାଣି ପାରସି, ସେ ହିସାବେ କଥାବାର୍ତ୍ତା କହେସି, ନା କି ସୋସିଆଲ ମିଡିଆରେ ଆସିକିନା ପୁରା ମନ ଇଚ୍ଛା ନାଇକେ ଜାଣା ଆସଲା ସେଟା କହିଦେସି। ତ କିଙ୍ଗକଙ୍ଗ ସାଙ୍ଗେ ହିଁ ତାକର୍ ସାଙ୍ଗେ ଲାଗବେ, ମଣିଷ କାଁ କାଜେ ଲାଗିଯିବା? ତାଙ୍କର ମାଇଣ୍ଡ ଠିକ୍ ଅଛି ଆର୍ ସେ ମଣିଷ ଭଲିଆ ଲୁକ୍, ଆକ୍ଚୁଆଲି ଗୁଟେ ସେ ଭଲ୍ ମଣିଷ କି ମଣିଷ ଟାଇପ୍ର ରହୁଥିତେ ବୋଲେ ନାଇକେ ମଣିଷ କେନ୍ ଗୁଟେ ନାଇକେ ୱାନ୍ ଟୁ ୱାନ୍ ଫାଇଟ୍ କରତା। ତ ମୁଇଁ ଭାବଲି କିଙ୍ଗକଙ୍ଗ ସାଙ୍ଗେ ଆଖା ନାଇକେ ସେ ଫାଇଟ୍ କରିପାରବେ, ସେ କିଙ୍ଗକଙ୍ଗ ବି ନାଇକେ ଫାଇଟ୍ କରବା ଲାଗି ରେଡି ଅଛନ୍। ତ ବର୍ତ୍ତମାନ କୁହନ୍, କିଙ୍ଗକଙ୍ଗ ସାଙ୍ଗେ ତପି ମିଶ୍ର ଫାଇଟ୍ କରବାଟା ଠିକ୍ ହେବା କି ନାଇଁ? ଦେଖୁନ୍, ମୁଇଁ ବର୍ତ୍ତମାନ ପଚରଉଛେଁ, ସେ ରେଡି ଅଛନ୍ କି ନାଇଁ। Are you ready, King Kong brother, for fight with Tapi Mishra? ଶୁନନ୍, ସେ କାଣା କହୁଛନ୍। Yes, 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 I want to fight. ଦେଖଲେ, କିଙ୍ଗକଙ୍ଗ ବ୍ରଦର ପୁରା ରେଡି ହେଇକିନା ଅଛନ୍। ଆଉ ମତେ ବି ପୁରା ଇରିଟେଟ୍ ଆର୍ ବିରକ୍ତ କରିଦେଲେ ନା। ଯେନ୍ ଦିନୁ କହିଲି ନାଇକେ ସେ ଦିନୁ କହୁଛନ୍ ତପି ମିଶ୍ର କେନ୍ ଅଛନ୍, କେନ୍ ଅଛନ୍, ମୁଇଁ ଫାଇଟ୍ କରବାର୍ ରେଡି ଅଛେଁ ବୋଲିକିନା। ଲେକିନ୍ ମୁଇଁ ତାଙ୍କର୍ କେ କାଣା ବୁଝାମି କୁହନ୍? କହେଲା ବେଲକେ କହିଦେଲି। ବର୍ତ୍ତମାନ ତ ତପି ମିଶ୍ର ଫାଇଟ୍ କରବାର୍ ଲୋକ୍ ପୁରା ଅଛନ୍, ଅଲଗା କେସ୍ ମାନେ ପୁରା ଫସି ଯାଇଛନ୍, ସେ ଭର୍ତ୍ତି ହେଇକିନା ଅଛନ୍। ତ ଇଟା ଥିଲା ଆପଣମାନଙ୍କର କାଜେ ଗୁଟେ ଏଣ୍ଟରଟେନମେଣ୍ଟ ଭିଡିଓ, କିନ୍ତୁ ସିରିୟସ୍ କଥା ଇଟା ଯେ ତପି ମିଶ୍ର ଯେନ୍ ଆସିକିନା କହୁଥିଲେ ଘମାଘୋଟ ଫିଲ୍ମ କେ ନେଇକିନା ହଉ କି ତାଙ୍କର ଯେନ୍ ଆଉ ଆଗେ ଯେନ୍ ମୁଭି ଆସିଥିଲା ସନାତନୀ ମୁଭି, ଆଉ ଖ୍ରୀଷ୍ଟିଆନ ମାନଙ୍କର ପ୍ରତି ଯେନ୍ ଟାଇପ୍ର କଥାବାର୍ତ୍ତା ହଉଥିଲେ, ସେ ଗୁଟେ ୟୁଟ୍ୟୁବର ଗୁଟେ, ସେ ଆକ୍ଚୁଆଲି ଭାବବା ଦରକାର। ୟୁଟ୍ୟୁବର ମାନେ କାଣା, ପବ୍ଲିକ ସପୋର୍ଟ ସେ ଗୁଟେ ୟୁଟ୍ୟୁବର ହେଇପାରିଛନ୍। ତା ଛଡ଼ା ସେ କେତେ ବଡ଼ ୟୁଟ୍ୟୁବର, 90,000 ନା କେତେ ବି ନାଇଁ ହେବା ତାର ସବସ୍କ୍ରାଇବର। ଓଡ଼ିଶା ନେ, ଓଡ଼ିଶାର ବାହାରେ ତ ଛାଡ଼, ଓଡ଼ିଶା ଭିତରେ ବି ନାଇକେ ଏନ୍ତା ୟୁଟ୍ୟୁବର ମାନେ ଅଛନ୍, ତାଙ୍କର ପୁରା ମିଲିୟନ ମିଲିୟନ ନାଇକେ ସବସ୍କ୍ରାଇବର ଅଛନ୍, ତାଙ୍କର ସପୋର୍ଟ କରବା ଲାଗି। ସେମାନେ ବି ଇ ଟାଇପ୍ର କଥାବାର୍ତ୍ତା ନାଇଁ ହେବା। ଲେକିନ୍ ତପି ମିଶ୍ର ଆକ୍ଚୁଆଲି କେନ୍ ଟାଇପ୍ର କଥାବାର୍ତ୍ତା ହଉଥିଲେ, ଯେନ୍ତା କି ନାଇକେ ତାଙ୍କର ହାତେ ବହୁତ ସମ୍ପତ୍ତି ଅଛେ, ମନି ଅଛେ, ପାୱାର ଅଛେ, ସେ ପୁରା ପଲିଟିକାଲ ପାର୍ଟିର ପାୱାର ବି ଅଛେ, ଏନ୍ତା ଟାଇପ୍ର ଗୁଟେ ଗର୍ବ ଆଟିଚ୍ୟୁଡ୍ ଟାଇପ୍ର କଥାବାର୍ତ୍ତା ହଉଥିଲେ, ଯେନ୍ତା କି କଥାନେ ଅଛେ, ଗର୍ବ ହେଲେ ଖର୍ବ ହେସି ବୋଲିକିନା। ଲାଷ୍ଟ କେ କାଣା ହେଲା, କୌଣସି ରିଜନ୍ ବି ହେଉ ନା କାହିଁକି, ବର୍ତ୍ତମାନ ସେ ଗୁଟେ କେସ୍ ନେ ତ ଫସଲେ ନା। ତ କିଛି ବି କହେବା ଆଗରୁ ନାଇକେ ଭାବବା ଦରକାର, ଚିନ୍ତା କରବା ଦରକାର। ତା ଛଡ଼ା ଆମ ଓଡ଼ିଶା ଭିତରେ ଅଛୁ ମାନେ ଯେତେ ଓଡ଼ିଶାରେ ଅଛନ୍ ସବୁ ଲୋକ୍ ନାଇକେ ଆମ ନିଜର ଲୋକ୍, ଆମ ଓଡ଼ିଶାବାସୀ, ଗୁଟେ ଓଡ଼ିଶାର ଗୁଟେ ବଡ଼ ସମାଜ ଗୁଟେ ବୋଲିକିନା ଭାବବା କଥା। ସେନେ ନାଇକେ ସେ ଯେନ୍ ଟାଇପ୍ର ଲୋକ୍ ବି ରୁହନ୍, ଯେନ୍ ଧର୍ମର ଲୋକ୍ ବି ରୁହନ୍, ଗୁଟେ ଧନୀ ଗରିବ ସମସ୍ତେ ଆମର୍ ନିଜର ବୋଲି ଭାବବା ଦରକାର। ଆକ୍ଚୁଆଲି ସେ ଶିକ୍ଷିତ ଆଉ ସେ ଆକ୍ଚୁଆଲି ଭଲ୍ ଲୋକ୍ ବୋଲେ ନାଇକେ ଇ କଥା ଭାବବାର୍ ଦରକାର ଆର୍ ଭାବିଥିତେ ବି। ଆର୍ ଯେତେବେଲେ ତାଙ୍କର୍ ମୁଭି ରିଲିଜ୍ ହେଲା, ସେତେବେଲେ ନାଇକେ ସେ ସମସ୍ତଙ୍କୁ ନାଇକେ ରିକ୍ୱେଷ୍ଟ କରିଥିତେ ବି। ତ ସମସ୍ତେ ନାଇକେ ଦେଖି ବି ଯାଇଥିତେ ଆର୍ ତାଙ୍କର୍ କେ ବି ନାଇକେ ବହୁତ ତାରିଫ କରିଥିତେ, ଭଲ୍ ପାଇଥିତେ ବି। ପ୍ରଫେସନରେ ତମେ ଗୁଟେ ୟୁଟ୍ୟୁବର ହେଇଥିବ, ଗୁଟେ ଆକ୍ଟର ହେଇଥିବ, ଆଉ ସୋସିଆଲ ମିଡ଼ିଆରେ ଆସିକିନା ଇ ଟାଇପ୍‌ର କଥାବାର୍ତ୍ତା ହେଲେ ନିହାତି ଭାବରେ ନାଇକେ ପର୍ସନାଲ ଲାଇଫରେ ନାଇକେ ଏଫେକ୍ଟ ହେବା। ତ ଏଇ କଥା ନାଇକେ ଜାନବା ଦରକାର ଆଉ ବୁଝବା ବି ଦରକାର। ଯେତେ ବଡ଼ ୟୁଟ୍ୟୁବର ହେଇଥାଅ କି ଯେତେ ବଡ଼ ଆକ୍ଟର ବି ହେଇଥାଅ, ବିନା ପବ୍ଲିକ ସପୋର୍ଟରେ ନାଇକେ ପୁରା ଜିରୋ, ମାନେ କିଛି ବି ନାଇଁ ସେ। ତ ନାଇକେ କିଛି ବି କହେବା ଆଗରୁ ଏସବୁ ଭାବବା ଦରକାର। ତ ଇଟା ଥିଲା ମୋର୍ ପର୍ସନାଲ ଚିନ୍ତାଧାରା, ମୋର୍ ମତ। ଆପଣମାନଙ୍କର ଚିନ୍ତାଧାରା, ମତ କାଣା, କମେଣ୍ଟ ମାଧ୍ୟମରେ ନିହାତି ଜଣେଇବେ। ଧନ୍ୟବାଦ।